ତ ହ୍ୟାଲୋ ଗାଇସ୍, ନମସ୍କାର, ମୁଇଁ ଆପଣମାନଙ୍କର ସାଜନ ଜଗନ। ଆରୁ ଦେଖି ପାରୁଥିବ, ଆମେ ଦଦା ଦୁଇଟାକେ ଭେଟିଛୁଁ ଆର୍ ସେମାନେ ଗାନା କହେବେ। ତ ଫାର୍ଷ୍ଟ ଟାଇମ୍ ତାକର ପରିଚୟ ପଚରାମୁ। ତ ଦା, ତମର ନାଁ କାଣା? ମୋର୍ ନାଁ ଯୁବରାଜ ଧରୁଆ। ହଁ। ମାନିକଗୁଡ଼ା ହେ। ହଁ। ଯେ ମୋର୍ ଗୁଟେ ଶାୟରୀ ଅଛେ। ହଁ। ଆର୍ ଏ ଦୁନିଆରେ ଯେନ୍ତା ହେନ୍ତା ଯାଉଛେ, ପରମ୍ପରା ଯେନ୍ତା ଚାଲୁଛେ, ସେ ପାସେ ମୁଇଁ କହବାକେ ଗୁଟେ ଶାୟରୀ ଦଉଛେ। ହଁ। ଆର୍ ଦଦା ଗାନା କହବେ। ତମର ନାଁ କାଣା ଦା? ନାମ ଘନଶ୍ୟାମ ମିର୍ଦ୍ଧା। ହଁ। ମାନିକଗୁଡ଼ା। ହଁ। ମାଲିପଡ଼ା। ହଁ। ମୁଇଁ ଗାନାଟେ ଗାବା ଲାଗି ଯାଉଛେ। ହଁ। ଯେ ଭାଇମାନଙ୍କର ଯେନ୍ ଇଚ୍ଛା ହେବା, ଭଲ୍ ହେବା। ହଁ। ମାଙ୍ଗରେ ବୋଲେ ଆର୍ ଗା ବେଲେ ଆର୍ ବାଗେଇ ପାରବି। ହଁ, ହଁ। ବାସ୍। ହଏ। ଯେ ତମର ଗାନା କହ। ଯେନ୍ ଗାନା କହେବେ ଜାନଲ କିନି, ସେ ଗାନାର ଡାୟଲଗ ହେଲା, ହଁ, ଉପରେ ଉପରେ ଭେନେ ଆର୍ ଭିତରେ ଭିତରେ ଶନି ଫେରୁଛେ। ହଁ, ଶନି। ହେଁ? ହଁ। ସେ ପ୍ରକାର ଗାନା କହେବେ ଆମର ଦଦା। ହଁ। ବୁଢ଼ୋ। ହଁ, ତ ଷ୍ଟାର୍ଟ କର। ହଁ, ଷ୍ଟାର୍ଟ। ଶଲାର ଶାଲି ଦଦାର ବୋହୁରେ, ଆହା ଶଲାର ଶାଲି ଦଦାର ବୋହୁରେ, ତୋତେ ନାଇଁ ରଖେନ ଆଉ, ତୋତେ ନାଇଁ ରଖେନ ମୁଇଁ ଆଉ, ଶଲାର ଶାଲି ଦଦାର ବୋହୁରେ। ଏ ସରମଲି ସରକା, ତୋର ମା ବୁଆ ଘରେ ପିନ୍ଧରେ ଧରକା, ତେଲ ହଳଦି ତିନି ପରସା, ଗଦଡ଼ ଘମ୍ ଗଦଡ଼ ଘମ୍, ଦେବତା ନାଚେ ଝମ୍ ଝମ୍। ଆଜ ମୋ ଘରୁ ଯା ଯା ବାହାରି, ଶଲାର ଶାଲି ଦଦାର ବୋହୁରେ। ତୋତେ ନାଇଁ ରଖେନ ମୁଇଁ ଆଉ, ଶଲାର ଶାଲି ଦଦାର ବୋହୁରେ। ଏ ସରମଲି ସରକା, ଯାଇଥିଲୁ ତୁଇ କେନ୍ ଘରକା, ହେଥିର୍ ଲାଗି ତୋକେ ଦେଖି ହେଇ ମୁଇଁ ହରକା। ଏ ମୋର୍ ଏ ତେଲ ହଳଦି ତିନି ପରସା। ଆରେ ଗଦଡ଼ ଘମ୍ ଗଦଡ଼ ଘମ୍, ଦେବତା ନାଚେ ଝମ୍ ଝମ୍। ଆଜ ମୋ ଘରୁ ଯା ଯା ବାହାରି, ଶଲାର ଶାଲି ଦଦାର ବୋହୁରେ। ତୋତେ ନାଇଁ ରଖେନ ମୁଇଁ ଆଉ, ଶଲାର ଶାଲି ଦଦାର ବୋହୁରେ। ଶାୟରୀ ଗୁଟେ ହୋ ଦା। ହଁ, ଯେନ୍ କଥା କହେଲେ, ଉପରେ ଉପରେ ଭେନି ଆର୍ ଭିତରେ ଭିତରେ ଶନି, ଯେନ୍ କଥା କହେଲେ। ହଁ। ଆଜିକାଲି ଟୁକେଲ୍ ମାନେ ଆର୍ ପିଲା ମାନେ, ହଁ, ଛନା କାଜେ ଭେନେ ବଲୁଛନ୍ ଆର୍ ଯାଇକରି ବ୍ୟାସ୍ ସବୁ କିଛି କାରବାର ଖରାପ କାମ ବି କରୁଛନ୍। ସେଥିର୍ କାଜେ ଉପରେ ଉପରେ ଭେନେ ଆର୍ ଭିତରେ ଭିତରେ ଶନି ବୋଲେ ତାକର୍ ପ୍ରେମ ଲୀଳା ବି ସବୁ କିଛି ଚାଲୁଛେ, କୃଷ୍ଣ ଲୀଳା ବାଲେ। ହଁ। ଇ ସବୁ କିଛି ନାଇଁ ହେବାର୍। ଗୁଟେ ପିଲା ବା ଗୁଟେ ଟୁକେଲ୍ କେ ଚାହବାଟା, ଚେହେରା ତିନି ଚାହତ୍ କି ଖାନା ପିନା କି ଗାନା ବାଜନା କି ପଇସା ପତର କି ସେବା ବସବାତି ଏତ୍କି ଭଲ୍ ନି ପାଇବାର୍ କଥା। ହଏ, ହଏ। ଯେନ୍ତା ଭଲ୍ ପାଇବାର୍ କଥା ଯେ ସବୁଦିନ କାଜେ ଭଲ୍ ପାଇବାର୍ କଥା ଲାଇଫ୍ ରେ। ସତେ। ଆରୁ ଇ ସବୁ କିଛି ନି ହେବାର୍ କଥା। ହଏ। ଭଲ୍ ପାଇବାଟା ଏନ୍ତେ କଠୋର ନାଇଁ ସେ, ହଏ। ଫାଁସି ଲଗେଇ ହେବାର୍ ନି ନା, ମହରା ଖାଇବାର୍ ନି ନା, ଇ ସବୁ କିଛି ଦୁନିଆରେ ଭଲ୍ କରି ଚଲବାର୍ ଅଛି। ଭଲ୍ କରି ଚଲବାର୍ ଅଛି। ହଁ। ସାରା ଦୁନିଆ ବି ଖୁସି ହେବାର୍ ଅଛି। ହଁ।